ଆଜି ଆମେ ଶିଖିବା ଶତକଡ଼ା କେମିତି ବାହାର କରବା, ହେଲା, ଟ୍ରିକ୍ ମାଧ୍ୟମରେ। ମୁଁ ଏଇଠି ଛଅଟା ଲେଖିଦେଇଛି। କ'ଣ ଛଅଟା? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା ଲେଖିଦେଇଛି। ଖାଲି ଆମକୁ କ'ଣ କରବାର ଅଛି? ଏଇ ଛଅଟାର ଖାଲି ଆମକୁ ଟ୍ରିକ୍ ଜାଣିବାର ଅଛି। ଆଉ କ'ଣ ଜାଣିବାର ଅଛି? ଏ 50ଟା କେତେରେ, ମାନେ 50% ଦେଇଥିବା ଆମେ ତାକୁ କେତେରେ ଭାଗ କରବା, ଶୀଘ୍ର ବାହାର କରବ। 25 ଦେଇଥିବା ଆମେ ତାକୁ କେତେରେ ଭାଗ କରବା ଆଉ ଶୀଘ୍ର ବାହାର ହେବ। ଖାଲି ଆମକୁ ସେଇଟା ଖାଲି ମନେ ରଖବାର ଅଛି। କ'ଣ ମନେ ରଖବା? ଆଉ ଖାଲି ୟା ଟ୍ରିକ୍ ଜାଣିବାର ଅଛି। ମନେ କରାଯାଉ ମୁଁ ଏଠି ଛଅଟା ଲେଖିଦେଇଛି। ମନେ କରାଯାଉ 15ର ବାହାର କର ହେଲେ ଆମେ 5 ଆଉ 10ର ଜାଣିଥିବା ସିନା ଆମେ 15ର ବାହାର କରିପାରବା ନା, ନହେଲେ ନାଇଁ ପାରବା। ବୁଝିପାର? 5 ଆଉ 10 କେତେ ହେଉଛି? 15। 15%ର ଆମେ 5 ଆଉ 10ର ଜାଣିଥିବା ଶୀଘ୍ର ବାହାର କରିହେବ। ବୁଝିପାରିଲ? ଫାର୍ଷ୍ଟ ଆମେ କ'ଣ କରିବା? ଫାର୍ଷ୍ଟ ଆମେ 50%ର ବାହାର କରିବା, ହେଲା। ଦେଖ, 50%ର କେମିତି ବାହାର କରିବା? 250 ବାଇ 2। 50% ଦେଇଛି ମାନେ ଆମେ କ'ଣ କରିବା? ତାକେ ଦୁଇରେ ଭାଗ କରିବା। କ'ଣ? ଦୁଇରେ ଭାଗ। ଦୁଇ ଏକେ ଦୁଇ, ଦୁଇ ଦୁନେ ଚାର, ଦୁଇ ପଞ୍ଚା 10, 125। ବୁଝିପାରିଲ? ପୁରା ସାଙ୍ଗେ ସାଙ୍ଗେ। ତାରପରେ ଆମେ 286 ବାଇ 2, ଦୁଇ ଏକେ ଦୁଇ, ଦୁଇ ଚଉକୁ ଆଠ, ଦୁଇ ତିରି ଛଅ, 140। ବୁଝିପାରିଲ? ତାରପରେ ଏବେ ଆମେ କ'ଣ କରବା? 25% ଦେଇଛେ ମାନେ ଆମେ କ'ଣ କରବା? ତାକେ ଚାରରେ ଭାଗ କରବା, ହେଲା। ଯାହା ବି ସଂଖ୍ୟା ଦିଅ, ତାକେ ଆମେ ଚାରରେ ଭାଗ। ମାନେ ତମେ ଦେଖିଲ ମାନେ ଏଇଠି 25% ଦେଇଛେ ମାନେ ତାକୁ ଆମେ କ'ଣ କରବା? ଚାରରେ ଭାଗ କରବା। କ'ଣ? ଚାରରେ ଭାଗ, ହେଲା। 389 ବାଇ କ'ଣ? 4। ଦେଖ, ବହୁତ ମାନେ ନାଇଁ ଶିଖାଏ, ମାନେ ଏଇଠି କ'ଣ ପଏଣ୍ଟ ବାହାର, ଆନ୍ସର କ'ଣ ବାହାରବ? ପଏଣ୍ଟ ବାହାରବ, ହେଲା। ଦେଖବ ଏଇଠି ତ ବହୁତ ସାର୍ ମାନେ ଶିଖେଇ ନାହାନ୍ତି କି ମାନେ ଆମେ ଭାଗ କରବା, ମାନେ ଡାଇରେକ୍ଟ ଏକାଥରେ ଆମେ ଭାଗ କରବା, ପଏଣ୍ଟ ବାହାର କଲେ ଆମେ ତାକୁ କେମିତି ଭାଗ କରବା। ତ ମୁଁ ଆଜି ତମକୁ ପୁରା ଭଲ ଭାବରେ ଶିଖେଇବି, ମାନେ ଭଲ ଭାବରେ ଶିଖେଇବି, ହେଲା। ତ ଦେଖ, ଦୁଇଟା ନେବା, ଚାର ଅଷ୍ଟା 32, ଚାର ନଅ 36, ହେଲେ କେତେ ବଞ୍ଚିଲା? ସରି, ଏଠି ପଏଣ୍ଟ ଲଗାଇବାର ଅଛି। କେତେ ବଞ୍ଚିଲା? ଚାର ନଅ 36, 36 ହେଲେ ଆମର କେତେ ବଞ୍ଚିଲା? ଦୁଇ ବଞ୍ଚିଲା, ହେଲା। ଦୁଇ ଇଆଡ଼େ ଆସିଲେ କେତେ ହେବ? 29, ଚାର ସତା 28, ହେଲା। 28 ହେଲେ ଆମର କେତେ ବଞ୍ଚୁଛି? ଏକ। ହେଲେ ପଏଣ୍ଟ ବସିଲେ ଜିରୋ। ଚାର ଦୁନେ ଆଠ, ଚାର ଦୁନେ ଆଠ ହେଲେ କେତେ ବଞ୍ଚିଲା? ଆମେ 10 ଥିଲା ନା, କେତେ ବଞ୍ଚିଲା? ଦୁଇ। ଚାର ପଞ୍ଚା 20, କେତେ? 97.25। ବୁଝିପାରିଲ? ଏବେ ଦେଖ, ଏବେ କ'ଣ କରବ? 450ର ବାହାର କରବ। କ'ଣ? 450 ବାଇ 4। ଦେଖ, ଚାର କେ ଚାର, ଚାର କେ ଚାର, ଏଇଟା ଆସିଲା, କେତେ ହେଲା? 10। ହେଲେ ଚାର ଦୁନେ ଆଠ, କେତେ? ଚାର ଦୁନେ ଆଠ। ଏ ପଏଣ୍ଟ ବସେଇଲେ କେତେ ହେବ? ଦୁଇ ବଞ୍ଚିଲେ, ଚାର ପଞ୍ଚା 20। ବୁଝିପାରିଲ? 112.5। ବୁଝିପାରିଲ? 10% ବାହାର କରବା, ହେଲା। 10% ଦେଇଛି ମାନେ ଯେତେବେଳେ ବି ସଂଖ୍ୟା ଦେବେ, ହେଲା, ତାକୁ 10% ବାହାର କର କହିଛି ହେଲେ ଲାଷ୍ଟରୁ ଗୋଟେ ଘର ଛାଡ଼ି ଖାଲି ପଏଣ୍ଟ ବସେଇବେ। ଏଇଠି ଦେଖ, 486, ଏଠି ପଏଣ୍ଟ ବସେଇଲେ ତମେ କହୁଥିବ କି କେମିତି ପଏଣ୍ଟ ଆସିଲା? ତ ଏଇଠି ଏମିତି ବି କରାଯାଏ। ଦେଖ, ଫାର୍ଷ୍ଟ 486 ର ଦେଇଛି ମାନେ କ'ଣ? ଗୁଣନ। 10% ଦେଇଛି ମାନେ ତଳେ 100, ହେଲା। ଏଇ ଜିରୋ, ଏଇ ଜିରୋ କଟିଲା, ହେଲା, ଏଇ ଜିରୋ କଟିଲା, ହେଲା। ଏଇଟା 10, 10 କେ 10, 10 ଚଉକୁ 40, ଏଠି କେତେ ବଞ୍ଚିଲା? ଆଠ, ହେଲା। କେତେ ବଞ୍ଚିଲା? ଆଠ। 10 ଚଉକୁ 40 ହେଲେ ଆଠ ବଞ୍ଚିଲା, ହେଲେ ଏଇଟା କେତେ ହେଲା? 86। କେତେ? 10 ଅଷ୍ଟା 80, ହେଲେ ଆମର କେତେ ବଞ୍ଚିଲା? ଛଅ। ପଏଣ୍ଟ ବସେଇଲେ କେତେ ହେବ? 60। 10 ଚଉକ 60। ଆସିଲା କି ନାଇଁ ଏଇଟା? ବୁଝିପାରିଲ? ତାରପରେ ଏବେ କ'ଣ କରବା ଆମେ? 480ର ବାହାର କରବା। କ'ଣ? 480ର, ହେଲା। 480ର ଦେଖ କେମିତି ବାହାର କରବା, ତାକେ 10%ରେ। ମାନେ ଦେଖ, ଏଇଟା ତ ପୁରା ଇଜି। ଯେତେ ସଂଖ୍ୟା ବି ଦେବେ, ହେଲା, 10% ଦେଇଛି ମାନେ ଯେତେ ସଂଖ୍ୟା ଦେବ, ଲାଷ୍ଟ ମାନେ ଲାଷ୍ଟ ଜିରୋ ଅଛି ମାନେ ତାକେ କାଟିକି ଆମେ ଯେନ୍ଟା ଥିବ ସେଇଟା ଲେଖବା। ଦେଖ କେମିତି କରବା। କହିଛି କ'ଣ? 10%। 10% ଦେଇଛି ମାନେ ଏଇ ଜିରୋକୁ କାଟିଦେବା ଆଉ ଯେନ୍ଟା ଅଛି ସେଇଟା ଲେଖିଦେବା। ମନେ କରାଯାଉ ଏଇଠି ଦେଲା କେତେ? 58675 ଦେଇଛି ଆଉ ଜିରୋ। ହେଲେ ଏତେ ବଡ଼ ସଂଖ୍ୟା ଦେଇଥିବାରୁ କ'ଣ କରବ? ଖାଲି 10% ଦେଇଛି ମାନେ ଲାଷ୍ଟ ଗୋଟେ ଘର ମାନେ ଜିରୋଟା କାଟିଦେବ। ଜିରୋ ଦେଇଛି ହେଲେ ଲାଷ୍ଟ ଜିରୋଟା କାଟିଦେବ ଆଉ ଯେନ୍ଟା ଅଛି ଖାଲି ସେଇଟା ଲେଖି ପକେଇବ। ବୁଝିପାରିଲ? ଏଠି କେତେ ଲେଖିବ? ମାନେ 10% ଦେଇଛି ମାନେ ଗୋଟେ ଖାଲି ଜିରୋକୁ କାଟିଦେବେ, କେତେ ହେବ? 39। 10%ର ବୁଝିପାରିଲେ। ଏବେ କ'ଣ କରବା? ଆମେ 5%ର ବାହାର କରବା। ହେଲେ 5% ଦେଖ କେମିତି ବାହାର କରବା। ଦେଖ, ଏଇଠି 358 ଦେଇଛି, ମାନେ 5% କହିଛି ମାନେ ଫାର୍ଷ୍ଟ କ'ଣ କରବା ଆମେ? 10% ବାହାର କରବା। ହେଲେ 10% ବାହାର କରବା କେତେ ହେବ ଆମର? 358। ତାରପରେ ଗୁଟେ ଘର ଛାଡ଼ିକି ପଏଣ୍ଟ ବସେଇଦେବା, ହେଲା। ତାରପରେ କ'ଣ କରମା ଆମେ? ଅଧା କହି, 10% ଅଧା କହିଛେ, ମାନେ ତାକୁ ଦୁଇରେ ଭାଗ କରବା। କ'ଣ? ଦୁଇରେ ଭାଗ କରବା। ଦୁଇରେ ଭାଗ କରବା କେତେ ହେବ? 2 ଏକେ 2, 2 ଏକେ 2। ତାରପରେ ଇଆଡ଼େ 1 ଆସିଲେ କେତେ? 2 ସତା 14। ତାରପରେ ଇଆଡ଼େ 1 ଆସିଲେ କେତେ ହେବ? 18, 2 ନଅ 18। ଆଉ ଗୋଟେ ଘର ଛାଡ଼ିକି ପଏଣ୍ଟ, ଏଠି ପଏଣ୍ଟ ଅଛି, ମାନେ ପଏଣ୍ଟ ବସେଇବା। ବୁଝିପାରିଲ କେତେ? 17.9, ବୁଝିପାରିଲ? ତାରପରେ ଏବେ କ'ଣ କରବା? 620ରେ ଦେଇଛି, ହେଲେ ୟାର 620ର 10% କେତେ ଅଛି? 10%ର ଫାର୍ଷ୍ଟ ବାହାର କରବା, ମାନେ ଗୋଟେ ଜିରୋକୁ କାଟବା, ତାରପରେ ଯେନ୍ଟା ଅଛି ସେଇଟା ଲେଖିଦେବା। ତାରପରେ ତାକୁ ଅଧା କହିଛେ, ମାନେ କ'ଣ କରବା? ଦୁଇରେ ଭାଗ କରବା। କ'ଣ? ଦୁଇରେ ଭାଗ କରବା। 2 ଏକେ 2, 2 ତିରି 6, ତାରପରେ 2 ଏକେ 2, କେତେ? 31। ବୁଝିପାରିଲ? 1%ର କେମିତି ବାହାର କରବ ଦେଖ, 268, ତାରପରେ ଦୁଇଟା ଘର ଛାଡ଼ିକି ପଏଣ୍ଟ ବସେଇବା। ଏଇଠି ଦେଖ, ଖାଲି ଗୋଟେ ଜିରୋକୁ କାଟବା, ତାରପରେ 6.2। ବୁଝିଲ? କେମିତି ବାହାରିଲା? ଫାର୍ଷ୍ଟ ଦେଖ କେମିତି ବାହାରିଲା। 268 ଇଣ୍ଟୁ 1 ବାଇ 100, ବୁଝିଲ? 100 ଏକେ 100, 100 ଦୁନେ 200, ପଏଣ୍ଟ ଲଗାଇଲେ କେତେ? 680 ହେଲା। 100 6 600, ତାରପରେ କେତେ ବଞ୍ଚିଲା? 80 ହେଲା। ପଏଣ୍ଟ 80 ମାନେ କେତେ ହେଲା? 800। 100 ଅଷ୍ଟା 800, କେତେ ବାହାରିଲା? 2.68 ବାହାରିଲା। ତାରପରେ ଏବେ ଦେଖ, 620, 620 ଇଣ୍ଟୁ 1 ବାଇ 100। ଏଇ ଜିରୋ, ଏଇ ଜିରୋ କଟଲା, 10 ଏକେ 10, 10 ଛୋକ 60 ପଏଣ୍ଟ, ତାରପରେ କେତେ? 2 ବଞ୍ଚିଲା, 10 ଦୁନେ 20, ବୁଝିଲ କେତେ? 6.2, ବୁଝିଲ? ତାରପରେ ଏବେ ଦେଖ, 2% ଦେଇଛି ମାନେ ଯେତେ ବି ସଂଖ୍ୟା ଦେଉ, 2% ଦେଇଛି ମାନେ ତାକୁ କ'ଣ କରବା? 50ରେ ଭାଗ କରବା। ଦେଖ, 480 ବାଇ 50, ଏଇ ଜିରୋ ଜିରୋ କଟଲା, 5 ଏକେ 5, 5 ନଅ 45, ତାରପରେ ହାତରେ 3 ଅଛି, ହେଲେ କେତେ ହେବ? ପଏଣ୍ଟ ବସେଇଲେ ମାନେ କେତେ ହେଲା? 30, 5 6 30, 9.6, ବୁଝିପାରିଲ? ଆଉ ଏଇ ଗୋଟେ ତମର ପାଇଁ, ତମେ ବୁଝିପାରିଥିବ ହେଲେ କମେଣ୍ଟ ବକ୍ସରେ କରିକି ଦେଖାଇବ, ହେଲା। ଆଉ ଗୋଟେ ଦେଖ, ମୁଁ କ'ଣ କହିଥିଲି? ମୁଁ କହିଥିଲି କ'ଣ କି ଦେଖ, ମୁଁ ଖାଲି ଛଅଟାର ଟ୍ରିକ୍ ବତେଇଲି ନା। ମନେ କରାଯାଉ ଆମେ 15 ନାହିଁ, 15 ନାଇଁ ନେବା, ଆମେ କେତେ ନେବା? 35, ହେଲା। 35%ର ବାହାର କର କହିଛି, ହେଲା। ହେଲେ ମନେ କରାଯାଉ 260ର 35%, ହେଲା, 35% ହେଲେ ଆମେ କ'ଣ ନେବା? 25% ଆମେ ଜାଣିଛୁ, ପ୍ଲସ୍ 10% ଆମେ ଜାଣିଛୁ, ୟାର ଟ୍ରିକ୍ ଜାଣିଛୁ, ହେଲା। ହେଲେ 25% କେତେ ହେବ 260ର? 260ର 25% କେତେ ହେଉଛି ଆମର? 260 ବାଇ 4, କେତେ? 4। ହେଲେ ଏଠି ଧରୁନି ଭୁଲକି। 4 କି 4, 4 ଛକ 24, 6, ହାତରେ କେତେ ଅଛି? 2, 4 ପଞ୍ଚା 20, କେତେ ହେଲା? 65 ପ୍ଲସ୍, ଏବେ 10ର ଆମେ ଜାଣିଛୁ, 10ର ଜାଣିଛୁ, 260, ସରି, 260 ଦେଇଛି, ହେଲେ 10% କହିଛି ମାନେ ଆମେ ଗୋଟେ ଜିରୋକୁ କାଟିଦେବା ଆଉ 2 ଆଉ 6 ଖାଲି ଲେଖିଦେବା। ହେଲେ ଏହାକୁ ଆମେ ଯୋଗ କଲେ କେତେ ହେବ ଆମର? ହଁ, କେତେ ହେବ? 91। ବୁଝିପାରିଲେ? ଏଇଟା ହେଲା ଆନ୍ସର୍। ମୁଁ ଖାଲି ଏଇ ଛଅଟା ଟ୍ରିକ୍ ଖାଲି ବତେଇଥିଲି। ଏଇ ଛଅଟା ଭିତରେ ତମେ ଯେତେ ବି କହିଥିବ, ମନେ କର ଯେ 15 ହେଲେ ଆମେ 10 ଆଉ 5ର ଟ୍ରିକ୍ ଜାଣିଛୁ, ମାନେ ଅଟୋମେଟିକ୍ ବାହାରିବ। ଏଇଠି ମୁଁ ବତେଇଥିଲି କ'ଣ? ମୁଁ ଏଇଠି ବତେଇଲି ନା 35ର, ହେଲେ ଆମେ 20, ସରି, 25 ଆଉ 10ର ଜାଣିଥିଲୁ, ସେଥିପାଇଁ ତ ଏଇଟା ମାନେ 35ର ଆମେ ବାହାର କରିପାରିଲୁ ନା, ବୁଝିପାରିଲ?